ଆଉ ଗାଇଜ୍, ଇଟା ହେଲା ଦିଲ୍ଲୀର INA, ଯେନ୍ଟା କି ଆମର୍ ଟୋଟାଲ ମେଟ୍ରୋ ଷ୍ଟେସନ୍। ଆଉ ମେଟ୍ରୋ ଷ୍ଟେସନ୍ ଇଟା ଯେନ୍ଟା କି ଅଣ୍ଡରଗ୍ରାଉଣ୍ଡ, ଯେନ୍ଟା କି ଆମର୍ ମାଏଟ୍ ଭିତରେ ଅଛେ। ଆଉ ଇନ ଟୋଟାଲ ଆମର୍ ଦିଲ୍ଲୀର ସବୁଠାରୁ ବଡ଼ ମେଟ୍ରୋ ଷ୍ଟେସନ୍। ଇନୁ ୟେଲୋ ଲାଇନ୍ ଚେଞ୍ଜ ହେସି, ଯେନ୍ଟା କି ୟେଲୋ ଲାଇନ୍ ନେ ଆମର୍ କୁତୁବ ମିନାର, ଲାଲ କିଲା, ତାପରେ ସେଣ୍ଟ୍ରାଲ ସେକ୍ରେଟେରିଏଟ୍, ତାପରେ ଇଣ୍ଡିଆ ଗେଟ୍, ଇନ ସବୁ ଯାଏସି। ପୁରୁଣା କିଲା, ବଡ଼ ବଡ଼ ଜିନିଷ୍ ମାନେ ସବୁ ୟେଲୋ ଲାଇନ୍ ନେ ଯାଏସି। ଆମେ ଏବେ ସେ ୟେଲୋ ଲାଇନ୍ ରେ ଯାଉଛୁ। କୁତୁବ ମିନାରର ଏଣ୍ଟ୍ରି ଗେଟ୍। ଆଉ ଆମେ ଅଲରେଡ଼ି ଟିକେଟ୍ ନେଇଛୁ, ଟିକେଟ୍ ଗୁଟେ ମେଟ୍ରୋର କୁପନ୍ ଟାଇପ୍ର ଦଉଛେ, ଯେନ୍ଟା ଟୋକନ୍ ଟାଇପ୍ରଟା। ଆଉ ଏବେ ବର୍ତ୍ତମାନ ଏଣ୍ଟର କରମୁ, ଯେନ୍ଟା କି ଇଆଡ଼େ ଲେଡ଼ିଜ୍ ମାନଙ୍କରଟା ଅଛେ, ଯେମାନେ ଆମର ହେଲା ବେଗ୍ ଏଲାଉ ନାଇଁ, ବେଗ୍ ଲାଗି ଗୁଟେ ଏକ୍ସଟ୍ରା ତାର ଗୁଟେ ରୁମ୍ ଅଛେ, ଯେନ୍ଟା କି 2 ଟଙ୍କା ନଉଛେ, ଆଉ ଗୁଟେ ଟୋକନ୍ ଦଉଛେ, ସେନ ଗୁଟେ ପେପର ବଟିଟେ। ଆଉ ଇନ ଖାନା ବି ଏଲାଉ ନାଇଁ, ଖାଲି ଜଷ୍ଟ ଗୁଟେ ପାନି ବୋତଲ ଆମେ ଭିତରକେ ନେଇ ପାରମୁ। ଆଉ ଅନେକ ଜିନିଷ୍ ଯେନ୍ଟା କି ଆମେ ଆଣିକରି ଆସିଥିଲୁ, ଯେନ୍ଟା କି ଆମେ ସେନେ ଲକର୍ ରୁମ୍ରେ ରଖିଦେଇଛୁ। ଆରୁ ବହୁତ ଦୂର ଦୂରାନ୍ତ ନୁ ଆସୁଛନ୍, ମାନେ ଫରେନର୍ ଟୁରିଷ୍ଟ ମାନେ ଏନ ଭରିଛନ୍ ପୁରା। ଆଉ ଏଟା କୁତୁବ ମିନାର, ଯେନ୍ଟା କି ମିନାର ଆପଣ ଏନୁ ଏକା ସିଧା ଡାଇରେକ୍ଟଲି ଦେଖିପାରୁଥିବେ, ଯେନ୍ଟା କି ଆଗେ ଆମର ବିଷ୍ଣୁଙ୍କ ସ୍ତମ୍ଭ ବୋଲି କୁହାଯାଉଥିଲା, କିନ୍ତୁ ବର୍ତ୍ତମାନ ଲାଗି ଏଟା ତ କୁତୁବ ମିନାର ଆଏ। ଏଟା ଏତ୍କି ଉପରକେ ଯେତେବେଲେ ପଥର ମାନକେ ଚଢ଼ାଲା ବେଲକେ ବହୁତ ପରିଶ୍ରମ କରିଛନ୍ ଆମର ହିନ୍ଦୁ ଲୋକମାନେ କି ମୁସଲମାନ ଲୋକମାନେ। ଆଉ ଏଟା ଗୁଟେ ଇମାରତ ଦିଲ୍ଲୀର, ଯେନ୍ଟା କି ବହୁତ ବଡ଼ ମୁଖ୍ୟ ଜିନିଷଟେ। ଆଉ ତାର ଚାରିଆଡ଼େ ଏଟା ପୁରା ପାର୍କ ଘେରିକିନା ରହିଛେ, ଯେନ୍ଟା କି ବହୁତ ସୁନ୍ଦର ଜାଗା ପୁରା ଟୋଟାଲ। ଆଉ ଇଆଡ଼େ ବି ଏଟା ଅଛି ଜାଗା ମାନେ, ଆଉ ଯେନ୍ଟା କି ଉପରେ ଏରୋପ୍ଲେନ୍ ବି ଯାଉଛେ। ଆଉ ଏଟା ହେଲା ଉପରକେ ଏଟା ଏନ୍ତା ସାତ ମହଲା ଟାଇପ୍ର ଅଛି। ଆଉ ଭିତରକେ ବି ଆଗେ ଯିବାର୍ ଲାଗି ପ୍ରବେଶ ଥିଲା, ଏଣ୍ଟ୍ରି ଥିଲା, କିନ୍ତୁ ଆଉ ଏଟା ଆକ୍ଚୁଆଲି ବହୁତ ଖରା କରୁଛେ, ତ ଖରାର୍ ଲାଗି ଲୋକମାନେ ବହୁତ କିନା ଏଟା ସବୁ ପିଲର୍ସର ତଲେ ତଲେ ଅଛନ୍। ଯେନ୍ଟା କି ଦେଖ, ବହୁତ ଲୋକ୍ ଅଛନ୍ ତ ଇଆଡ଼େ ପୁରା ବହୁତ ଲୋକ୍ ପିଲର ତରା ତରା ଅଛନ୍। ଆଉ ଆକ୍ଚୁଆଲି ସାଇଡ଼୍ରେ ବହୁତ ପିଲର ମାନେ ଅଛେ। ଆଉ ଉପରେ ଯେନ୍ଟା କି ବହୁତ ସୁନ୍ଦର ହିସାବରେ ଇଏ କରାହେଇଛେ ଏଇଟା। ଇ ଯେନ୍ ଜିନିଷଟା ତିଆରି ହେଇଛେ, ପୁରା ଏତ୍କି ସୁନ୍ଦର କଲାକୃତି ତିଆରି ହେଇଛେ, ଯେନ୍ ଜିନିଷ୍ କେ ଦେଖବାର୍ ଲାଗି ଗୁଟେ ମନ ଲୋଭା ଲାଗୁଛେ। ଆଉ ଏନ୍ତା ଏଟା ଟୋଟାଲ ଇଆଡ଼େ ଏନ୍ତା ଅଛେ, ପ୍ଲସ୍ ଆମର୍ ଇଆଡ଼େ ଆପଣ ମାନେ ଦେଖିପାରୁଥିବେ, ମୁଇଁ ଆପଣଙ୍କୁ ଦେଖେଇବା ନଉଛେଁ, ଇଆଡ଼େ ଫିର୍ କେନ୍ତା ଅଛେ, ଜଷ୍ଟ ଇଆଡ଼େ ବି ଏନ୍ତା ଅଛେ। ଆଉ ଇଆଡ଼େ ବି ବହୁତ ସୁନ୍ଦର ଇଏ ଲାଗୁଛେ ପୁରା ଟୋଟାଲ ଏରିଆ। ଆଉ ଏଟା ଏତ୍କି ସୁନ୍ଦର ହିସାବରେ କଲାକୃତ୍ୟ ହେଇଛେ କି ମୁଇଁ ତମମାନଙ୍କୁ ଦେଖେଇବି କି ଏଇଟା ଦେଖ, କି ଜିନିଷଟା ଏତ୍କି ସୁନ୍ଦର ହିସାବରେ କଲାକୃତି ଅଛି କି ଅନବିଲିଭେବଲ୍ସ। ଯେନ୍ତା କି ଗୋଟେ କୋଣାର୍କନେ ଆମେ ଦେଖବାର୍ ଲାଗି ପାଏସୁଁ ଏନ୍ତା ଜିନିଷ୍ ମାନେ। ଆଉ ଏଠି ସବୁ ପଥରକେ ଏତେ କେତେ ପରିଶ୍ରମ ଲାଗିଥିବା ସେ ଟାଇମ୍ନେ, ୱିଥାଉଟ୍ ଟେକ୍ନୋଲୋଜିନେ। ବଟ୍ ତ ସେ ଖାଲି ଗୋଟେ ପଥର, ଗୋଟେ ଛିନି ଆଉ ଗୋଟେ ହାତୁଡ଼ିନେ ଏତ୍କି ଜିନିଷଟେ ତିଆରି କରବାରଟା ଗୋଟେ ମୁସ୍କିଲ ଜିନିଷ୍ ଆଏ। ପ୍ଲସ୍ ଇ ଜିନିଷ୍ ଗୋଟେ ଦେଖୁନ୍, ଏଟା ଗୋଟେ ପୁରା କଡ଼ା ଦିଶୁଛେ, ଜଣା ପଡୁଛେ, ହଁ। ଇ ଜିନିଷ୍ ବି ବହୁତ ସୁନ୍ଦର ଲାଗୁଛେ। ୟେସ୍। ଆଉ ଟୋଟାଲ ଏଟା ଗୋଟେ ପ୍ଲେସ୍ ଅଛେ ଯେନ୍ଟା କି ବହୁତ ସୁନ୍ଦର ଦିଶୁଛେ। ତାର ନଜାରା ଦେଖବାର୍ ଲାଗି ଆଗକେ ଯେନ୍ଟା କି ଆମର୍ ଏନ୍ତା ଚିତ୍ର ବିଚିତ୍ର ହେଇକିନା ରହିଛେ ଏଇଟା। ଆଉ ଗୋଟେ ମାର୍ବଲ ଟାଇଲ୍ସ ଟାଇପ୍ର ଅଛେ, ଡର ବି ଲାଗୁଛେ ଏଇଟା ଶୁଆ ଲାଗି। ଏଇଟା ଗୋଟେ ଏନ୍ତା ଗୁମ୍ବଦ ଅଛେ, ଯେନ୍ଟା କି ବହୁତ ସୁନ୍ଦର ଇଏ ଅଛେ ଏଇଟା। ଆଉ ଇଆଡ଼େ ଭାଙ୍ଗି ଯାଇଛେ, ଯେନ୍ଟା ପୁରା କଡ଼ା ଦିଶୁଛେ, ବହୁତ ସୁନ୍ଦର ଦିଶୁଛେ। ପୁରା ଲୁକିଂ ଇଏ ଯେନ୍ଟା କି। ଖମ୍ବା ଯେନ୍ଟା କି ଆଇରନ୍ ଏଇଟା। ଆଉ ତାପରେ ଯେନ୍ଟା ଆମର ଏଟା ହେଲା କୁତୁବ ମିନାର, ଯେନ୍ଟା କି 1192ରୁ କୁତୁବୁଦ୍ଦିନ ଆଇବାକ ଯେନ୍ଟା କି ଷ୍ଟାର୍ଟ କରିଥିଲେ କାମକେ, ଆଉ 1200 ମସିହାନେ ପୁରା ଖତମ କରିଥିଲେ। ମାନେ ପୁରା ଟୋଟାଲ ବନେଇବାର୍ ଲାଗି ସେମାନକେ ଲାଗିଥିଲା 8 ବରଷ କାଲ। ମାନେ କେତେ ବଢ଼େଇ ଲାଗିଥିବେ ଏଇ ଜାଗାନେ। ଆଉ ପ୍ଲସ୍ ଇନେ ଯେନ୍ ଜାଗା ଏଇଟା ଭାଙ୍ଗି ଯାଇଛେ, ଆମେ ଆପଣଙ୍କୁ ଦେଖୁନ୍ ଇଆଡ଼େ, ଦେଖୁନ୍। ଏଇଟା ପୁରା ଭାଙ୍ଗି, ଏଇଟା ସବୁ ଭିତରେ କିଛି ଉର୍ଦ୍ଦୁନେ କିଛି ଲେଖା ହେଇଛେ, ପ୍ଲସ୍ ଚିତ୍ର ବିଚିତ୍ର ହେଇଛେ। ଆମର କୁତୁବ ମିନାରର ବ୍ୟାକ୍ ସାଇଡ୍, ଯେନ୍ଟା କି ଦେଖି ପାରୁଥିବେ, ଆମର ମୋହନ ପାର୍ଟନର ଟିକେ ରେଷ୍ଟ ନଉଛନ୍। ଆଉ ତାରପରେ ଏଇଟା ବ୍ୟାକ୍ ସାଇଡ୍ ଦେଖ, ତାଲ ଗଛ ଅଛେ, ଏଇଟା ଉପରେ ଯେନ୍ଟା ଏଇଟା ଆମର ଡୁମେର ଗଛ ଅଛେ। ଆଉ ଏ ସାଇଡ୍ରେ ବ୍ୟାକ୍ ସାଇଡ୍ ଯେନ୍ଟା କି ଆମର ଦେଖ ଏନ୍ତା ଅଛେ, ପୁରା ଭାଙ୍ଗି ଯାଇଛେ। ଆଉ ଏ ପଥର ମାନକେ ଏନ୍ତା ହିସାବରେ ମାନେ ଏଇଟା ଅଛେ ନା, ମିସ୍ତ୍ରୀ ସେ କେନ୍ତା ବନେଇଲା କାଣା, ପୁରା ସମାନ ସମାନ ପୁରା ଇଏ କରିକିନା ଭିତରେ ପଥରକେ ଯେନ୍ତା ସେନ୍ତା କରି ଦେଇ ଦେଇକିନା ପୁରା ଇଏ କରିଦେଇଛନ୍। ଆଉ ଏଠି ବ୍ୟାକ୍ ସାଇଡ୍ ଆପଣମାନେ ଦେଖିପାରୁଥିବେ, ପୁରା ବହୁତ ସୁନ୍ଦର ଦିଶୁଛେ ଯେନ୍ ଜାଗାଟା କି।